Hello everyone, welcome to my new another mini vlog. ଜୟ ଜଗନ୍ନାଥ। ତ ତମେମାନେ ଦେଖୁଥିବ ଯେ ମୁଇଁ ମେହେନ୍ଦି ଲଗେଇ ପକେଇଛେଁ ଅଲରେଡ଼ି। ଆଉ ଆଜି ଅଛି ଆମର୍ ପଡ଼ାରେ ଗୁଟେ ମ୍ୟାରେଜ୍, ତ ଆମକେ ସେନିକେ ଯିବାର୍ ଅଛି। ତ ସେଥିର୍ ଲାଗି ମୁଇଁ ଗାଧେଇ ଗୁଧା କିନା ରେଡ଼ି ହେଇଗଲି। ଆଉ ଆଜି ଆମକେ ହେନକେ ଯିବାର୍ ଅଛି, ଯେହେତୁ ଟୁକେଲ୍ ମ୍ୟାରେଜ୍, ତ ଆମକେ ଇଭିନିଂରେ ଯିବାର୍ ଅଛି ଭୋଜି ଖାଇ। ତ ସେଥିର୍ ଲାଗି ଏବେ ଆମେ ରେଡ଼ି ରୁଡ଼ା ହେଇକିନା ସେନିକେ ଯିମା। ତ ଚାଲ, ସେନିକେ ଗଲା ପରେ ମୁଇଁ ତମକେ ଦେଖଉଛେଁ। ତ ଫାଇନାଲି ଆମେ ପହଞ୍ଚିଗନୁ ଯେନ କି ମ୍ୟାରେଜ୍ ଥିଲା ଯେନିକି। ଏଟା ହଉଛନ୍ ମୋର୍ ଭାଉଜ। ଆଉ ଆମେ ଇନ ଖାଇ ଖୁଆ ଦେଇକିନା ପୁରା ରେଡ଼ି, କେନ୍ସି କିନା ବରଯାତ୍ରୀ ବାଲେ ଅଲରେଡ଼ି ଆସିଗଲେନ ସିଆଡ଼େ, ତ ଆମକୁ ସିଆଡ଼େ ଯିବାର୍ ଅଛି। ତ ଇଟା ହଉଛେ କିଛି ଖାଇବା ଟାଇମ୍ର ମୋମେଣ୍ଟ, ଯେନ୍ଟା କି ମୁଇଁ କ୍ଲିପ୍ କରିଛେଁ, ମାନେ ନେଇଛେଁ, ତମେ ଦେଖୁଥିବ ଭଲସେ। ତ ଇନ ଆମେ ଖାଇ ଖୁଆ କିନା ଅଲରେଡ଼ି। ତ ଚାଲ ଦେଖମା ବରଯାତ୍ରୀ, ଅଲରେଡ଼ି ବରଯାତ୍ରୀ ବାଲେ ଆସିଗଲେନ। ତ ଇନ ଫାଇନାଲି ବରପିଲା ଆସିକି ପହଞ୍ଚି ଗଲେ। ତ ଏଇଟା ଆମେ ଟିକେ ଦେଖିଲୁ ଆଉ ପଲେଇ ଆସିଲୁ, ଯେହେତୁ ବହୁତ ଲେଟ୍ ହେଇଗଲାନ। ଯଦି ଭିଡ଼ିଓ ଭଲ ଲାଗିଥାଏ ତ ଲାଇକ୍ ଆଣ୍ଡ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବ।